ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ ଆଏଜ୍ କିନି ମୁଇଁ ଆପଣମାନକୁ ଦେଖଉଛେଁ, ମୋର୍ ଗୁଟେ ମନି ପ୍ଲାଣ୍ଟ ଥିଲା, ବଢ଼ିଆ ଗ୍ରୋ ହେଇଥିଲା, ତାର୍ ଚେହେର୍ ବି ବାହାରିଥିଲା ନା, ଲେକିନ୍ ସେଟା କିନି ଫଙ୍ଗସ୍ ଲାଗିକରି ପୁରା ମାନେ ମରିଗଲା, ପୁଡ଼ିଗଲା, ଛିଡ଼ିଗଲା, ଯାହା ଯାହା ହେଲା। ତ ମୁଇଁ ଇଟା ଫେର୍ ଗୁଟେ ମନି ପ୍ଲାଣ୍ଟ ଆନିକରି ଆଇସଛେଁ। ଆର୍ ମନି ପ୍ଲାଣ୍ଟ କିନି ଯେତେ ଗ୍ରୋ କରୁଥିବା, ମୋର୍ ମାନେ ଅନୁଭବଟା ମୁଇଁ କହୁଛେଁ, ସେ ବର୍ଷା ପ୍ରିୟଦର୍ଶିନୀ ନାଇଁ ବି ହଉ, ତ ସେତେବେଲକେ କିନି ତମର୍ ଗୁଟେ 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 କରିକିନି ତମର୍ ପଇସା ବଢ଼ତେଲ୍ ଯିବା, ଜାନିଛ କିନି। ତ ମୋର୍ ସାଙ୍ଗେ ବି କିଛି ହେନ୍ତା ହଉଥିଲା, ଲେକିନ୍ ଏବେକା ମରିଗଲା ବେଲକେ ସେ ଦିନ ଠାନୁ ଯେତେ କମାଲେ, ଯେତେ ଲୋନ୍ ଉଠାଲେ, ଗୁଟେ ପଇସା ହାତେ ନାଇଁ ରହେବାର୍, ପୁରା ବ୍ୟାଙ୍କ ଆକାଉଣ୍ଟ ପୁରା ଖାଲି। ନାଇଲେ 20,000, 30,000 କିନି ମୋର୍ ବ୍ୟାଙ୍କ ଆକାଉଣ୍ଟରେ ସବୁବେଲେ ଥାଏ, ଏଥର ପୁରା ଚନଚନା ହେଇଯାଇଛେ। ମୁଇଁ ପୁରା ଗରିବ୍ ହେଇଯାଇଛେଁ, ପୁରା ଭିକାରୁଣୀ। ହେ, ମତେ କାନ୍ଦି ଲାଗଲା ନା। ତ ଯେତେବେଲକେ କିନି ଭାତ୍ ଦେଖିନି, ମାନେ ଇଟା ସବୁ ଦିନର୍, ଜାନିଛ କିନି, ଭାତରେ ଚାଟି ପଡ଼ଲେ ଭଲ୍ ନାଇଁ ସେ ବୋଲିକରି କହେସନ୍, ଆପଣମାନେ ବତାବେ। ମାନେ ଯେତେ ବି ମୁଇଁ ଗ୍ୟାସ୍କେ ଧୁଇ କରି, ସଫା କରିକିରି, ସେନ ଡିଡି ଗୁଣ୍ଡ ଦେଇକରି ଯେତେ ବି ଭାତ୍କେ ରଖ୍ସି କିନି, ସବୁଦିନ ସେନ ଲାଲ୍ ଚାଟି ପଡ଼ିଥିସି। ହର୍ ଦିନ ନେକେ ସେନ ଲାଲ୍ ଚାଟି ପଡୁଛେ। ସବୁଦିନ ମତେ କିନି ବାସି ଫିକବାର୍ ଲାଗି ପଡୁଛେ। ଆର୍ ସବୁଦିନ ଭାତ୍ ବି ଗରମ୍ ଥିବା, ସେ ଭାତରେ ବି ପଡୁଛେ। ତ ମତେ କିନି ଏନ୍ତା କାନ୍ଦି ଲାଗୁଛେ, ମୁଇଁ କାଣା କହେମି, ପୁରା ଆଜି କାନ୍ଦି କାନ୍ଦି ଅଥା। ମୁଇଁ କିନି ଆଜ୍ ବାସି ରଖିଥିଲି ମସ୍ତ ବହଲ୍ ଶାଗ୍। ଇଟା ଆଇଛନ୍ ଏତ୍କିଟା, ଆମର୍ ଆଡ଼େ ତ ବହୁତ ମହେଙ୍ଗା। ଆପଣମାନଙ୍କର ସାଇଡ଼୍ କେତେ ଟଙ୍କାରେ ମିଲୁଛି, ମତେ ଘାଏ ବତାବେ। ତ ଆଇଥିଲେ ତ ମୁଇଁ ଭାବିଲି ବାସି ସାଙ୍ଗେ କିନି ମସ୍ତ ଟମାଟର ଟିକେ ଚଟକିମି, ଆର୍ ବହଲ୍ ଶାଗ୍ ଶୁଖୁଆ ଟିକେ ଭାଜିମି କି ପୁଡ଼ାମି, ଆର୍ ମସ୍ତ ଖାଏମି। ଖରା ଟିକେ ଟିକେ ହେଲା ନା, ଖରା ଦିନ ଆସ୍ଲା ନା ବୋଲିକରି। ମୁଇଁ କେଁ ଜାନେ ମୋର୍ ସାଙ୍ଗେ ଏନ୍ତା ହେବା ବୋଲିକରି। କାଲି ସକାଲର୍ ବାସି ରଖିଥିଲି, ଯେନ୍ଟା କି ଟିକେ ଆମଟ୍ ଆମଟ୍ ଲାଗ୍ବା, ମୁଇଁ ଖାଏମି, ଆର୍ ରାତିର୍ ବାସି ରଖିଥିଲି, ଦେବ୍ ଖାଏବେ ବୋଲିକରି। କେନ୍ତେ ଖରା ନୁ ଆସ୍ଲେ କିନି ବାସି ପଖାଲି ଭଲ୍ ଲାଗ୍ସି। ଆଉ ଇମାନେ କିନି ଟିକେ ଆମଟ୍ ଆମଟ୍ ବାସୁଥିଲେ ନାଇଁ ଖାନ୍, ହେଥିର୍ ଲାଗି ତାକର୍ ଲାଗି ରାତି ବନେଇ ଦେଇଥିଲି, ଆର୍ ମୋର୍ ଲାଗି ସକାଲଟା ବନେଇଥିଲି। ଲେକିନ୍ ସେ ଦୁଇଟା ଜାଗାରେ କିନି ଚାଟି ହେଇଯାଇଛି। ତ କେନ୍ତା କର୍ମି ଯେ କିଜାନି, ଯଦି ଚାଟି ଭାଗ୍ବା ବେଲେ ତ ଖାଏମି, ଆର୍ ନି ଭାଗ୍ବା ବେଲେ ନି ଖାଏଁ। ଆର୍ ମତେ କିନି ବଢ଼ା ବାତ୍ସି, ଭାତ୍ ଟିକେ ମାନେ ଫିକି ଦେମି ବେଲେ ମତେ ଖୁବ୍ ବାତ୍ସି, କେନ୍ଥିର୍ ଲାଗି ଆମେ ଏକ୍ ଏକ୍ ଦାନା ଲାଗି ବି ତରସିଛୁଁ। ମୁଇଁ କିନି ଏବେ ପ୍ରାୟ କିନି ଶୁଖେଇ ଦେସି, ଯେନୁ କି ଆମର୍ ସେ ବାସି କେବେ ବାସି ବି ଭାତ୍ ହେଇକରି ରହିଯିବା, ମାନେ କେବେ ନୁନ୍ ବି ବଦଲେଇ ପାରମୁ। ଇନ କିନି ମାନେ ଚାଟି ହେନ୍ତା କରୁଛେ ଆର୍ ମୂଷା ହେନ୍ତା କରୁଛେ, ମାନେ ଯିଏ ହିଁ ନାଇଁ ଦେବା ଜିନିଷ, କାଣା କରମି ଆରୁ ଇଥି। ବାକି ବହଲ୍ ଶାଗ୍ ଦେଖ କେତେ ବଢ଼ିଆଟା ପୁରା ଆନିଛନ୍। ତୁମେ ପାଏନ୍ ଆନି ଯାଏସି, ବହଲ୍ ଶାଗ୍ ଇନ ଥାଉ, ପଖାଲ୍ କରିକିରି ବି ଖାଏମା, ବାକି ଖାଏମା। ତ ଚଲୋ ଫିର୍, ଚଲୋ। ହେନ୍ତା ତ ମୁଇଁ ସବୁଦିନ୍କେ ଶୁନ୍ସି ଯେ ଘରେ ଥାଇକରି କାଁ କାମ୍ କରୁଛୁ ବୋଲିକରି। ମୁଇଁ ନାଇଁ ସେ ଦୁନିଆର ସଭେ ହିଁ ଶୁନସନ୍, ନିଜର୍ ବାରି ଯେତେବେଲେ ଆଏସି ହେତେବେଲେ ହିଁ ଜାନସନ୍, ହେଁ କି ନି କହ? ଇ ଗୁଟେ ଫେମସ୍ ଡାଇଲଗ୍ ସଭେ ହିଁ ଶୁନସନ୍। ତ ମତେ କିନି ଜଣେ କହୁଥିଲେ, "ଦିଦି, ତମେ ଚାକରାଣୀ ଗୁଟେ ରଖି ପକ, ଯେନ୍କି ତମର୍ କାମ୍ କବା ଟିକେ କରିଦେବା, ଆର୍ ହାଲକା ଟିକେ ଉଶାସ୍ ହେଇଯିବ ତମେ" ବୋଲି। ତ ଯଦି ମୁଇଁ ଇ ଜିନିଷଟା ଭାବମି ବେଲେ ବି କିନି ମତେ ବେଲେ ଖୁବ୍ VIP, ଆଗ ତ ଇ ଗୁଟେ ଜିନିଷ୍ ପହେଲା ଶୁନମି ମୁଇଁ। ତ ଆମେ କିନି ଗାଁ ଗୁଆଁ ଯଦି ଯିମୁ କିନି ଏତ୍କିଟେ କାମ୍ ହେସି ଯେ ମୁଇଁ କାଣା କହେମି, ଆସ୍ଲା ପରେ ବହୁତ୍ କାମ୍ ହେସି। ମାନେ ଦିନେ ଦୁଇ ଦିନ ତମେ ଗାଁ ଯିବ, ମାସେ 15 ଦିନ ତ ଯେନେ ଯୋଉ, ଦିନେ ଦୁଇ ଦିନ ତମେ ଯଦି ଗାଁ ଯାଇଛ କିନି, ଆସ୍ଲା ପରେ ପୁରା ତମର୍ ଖୁରିଗିନା, ଘର୍ ଦୁଆର୍, କପଡ଼ା ଲତା ଏନ୍ତା ହେଇକରି ପଡ଼ିଥିସି କିନି, ମାନେ ତମକେ ଲାଗ୍ବା ଯେ 15-20 ଦିନ ହେଲା ତମେ ଗାଁ ଯାଇକରି ନାଇଁ ଫିରିଥିଲ ବାଗି। ତ ହେନ୍ତା ମତେ ବି ଲାଗୁଥିଲା। ଆଏଜ୍ ମୁଇଁ କେତେ କପଡ଼ା ଲତା ଛଡ଼େଇଛେଁ, ଖାଲି ଆପଣମାନେ ଦେଖୁନ୍ ଆରୁ କହେବେ ଯେ ନାଇଁ କେଁ, ମାନେ ସେଟା ମତେ ତମେ ମଜାକରେ କହିଥ କି ସିରିୟସଲି କହିଥ, ବାକି ଏତ୍କି ସାରା କପଡ଼ା ଲତା ଯେନ୍ ମୁଇଁ ଛଡ଼େଇଛେଁ, ମୁଇଁ ଆପଣମାନଙ୍କୁ ଦେଖଉଛେଁ। ଇଟା ମୁଇଁ ପହେଲା ତ ଘର୍ ଆମର୍ ବନୁ ନାଇଁ ବନୁ, ଲେକିନ୍ କପଡ଼ା ସୁଖାବାର୍ ଲାଗି ହେଇଗଲା ଗୁଟେ ଜିନିଷଟେ। ତ ପହେଲା ମୁଇଁ ଇଟ୍ରେ ସୁଖାଲି, ତାପରେ ଇ ଯେନ୍ ପ୍ଲେବୋର୍ଡ଼ରେ ସୁଖାଲି, ଆର୍ ଇ ଯେନ୍ ପ୍ଲେବୋର୍ଡ଼ରେ ନେକେ ସିରମେଟ୍ ଲାଗିଥିଲା, ଫେର୍ ବି ମୁଇଁ ସେ ଉପରେ ସୁଖେଇ ଦଉଛେଁ। କେଁଥିର୍ ଲାଗି ବିଲକୁଲ୍ ଜାଗା ନାଇଁ ହୁଏ, ହେତ୍କି ସାରା କପଡ଼ା ଲତା, ମାନେ ପୁରା ଘର୍ ସାରାକେ ମତେ ସୁଖାବାର୍ ଲାଗି ପଡ଼ବା, ତ ହେଥିର୍ ଲାଗି। ତ ଇ ଯେନ୍ ଘରର ଯେନ୍ କାଥି ବନା ହେଇଛେ କି ନି, କାଥି ସାରା ମୁଇଁ ସବୁ ଆଡ଼କେ ସୁଖାମି। ତ କାଲିର୍ ଯେନ୍ ସ୍ୱେଟର କେତେଟା ମୁଇଁ ଛଡ଼ାଲି ଆର୍ ସେଟାକେ ସୁଖେଇ ଦେଇଥିଲି। ଏଜ୍ କିନି ଛୋଟ୍ ମୋଟ୍ ଶାଢ଼ୀ କପଡ଼ା ଯାହା ଯାହା ଥିଲା, ସକାଲୁ ଉଠିକରି ସବୁକେ ମୁଇଁ ସଫା ସୁତରା କରିଛେଁ। ଏକ୍ ଏକ୍ ଜିନିଷ୍ ମୁଇଁ ସଫା କରିଛେଁ। ମାନେ ଘରେ ଯେତେ ଆମେ ପିନ୍ଧି ନାଇଁ ଥିମୁ କିନି, ହେନୁ ଅଧିକା ମଇଲାଟା ବାହାରିସି। ଆର୍ କେନ୍ ଗାଁ ଗୁଟେ ଯାଇକରି ଆସ୍ବ ବେଲେ ହେଲେ ନାଇଁ ହେଲେ ବେଶୀ ହି କବାର୍ ହେସି, ଜାନିଛ। ଆର୍ ଯାହାକେ କବାର୍ ନାଇଁ ହୁଏ, ତାର୍ ଘରେ ଲୋକ୍ ଥିବେ, ନାଇଁ ହେଲେ ତାହାକେ ଦିଶୁ ନାଇଁ ଥିବା। ତ ବସ୍ ସେଟା ଥିଲା କଥା। ଆର୍ ଆମେ ବି ହେନ୍ତା ଗାଁ ଯାଇକରି ଆସ୍ନୁ ବେଲକେ ବହୁତ ସାରା ଜିନିଷଟା ଏନ୍ତା ପେଣ୍ଡିଂ ଥିଲା, ଯେନ୍ କାମଟା ଆମେ କରବାର୍ ଲାଗି ପଡ଼ଲା। ଆମେ ଭଲ୍ ହଉ, ମନ୍ଦ ହଉ, ଖରାପ୍ ହଉ, ଦେହ ଖରାପ୍ ହଉ, ଆମେ ମରି ବି ଯାଉଥିମୁ, ଫେର୍ ବି ଆମକେ କରବାର୍ ଲାଗି ହିଁ ପଡ଼ସି। ତ ମତେ କିନି ଜଣେ କମେଣ୍ଟ କରିଥିଲେ, ମୁଇଁ ସେନ ହେନ୍ତା କିଛି ବି ନାଇଁ କହିଥାଇ, ଫେର୍ ବି କିନି ତୁଇ ତ ଭାଗି ଆସିଛୁ, ତୁଇ କାଣା ଜାନବୁ, ମାନେ ଇ ୱାର୍ଡ ଗୁଟେ ଭିଡିଓକେ ଦେଖିକରି ସେମାନେ କହେସନ୍ କି ନାଇଁ ଦେଖିକରି କହେସନ୍ କି ସେ ଭିଡିଓରେ କାଣା ଅଛି ଯେ ବୁଝସନ୍ ଆର୍ କହେସନ୍ କି ନାଇଁ ବୁଝିକରି କହେସନ୍ ଯେ ମୁଇଁ ନାଇଁ ଜାନେ। କାଣା ଯେନ୍ ମାନେ ବୁଆ ମାର୍ ଇଚ୍ଛାଥି ବିହା ହେଇକରି ଯାଏସନ୍, ସେମାନଙ୍କର୍ ଜୀବନରେ କିଛି ଦୁଃଖ୍ ନାଇଁ ଥାଏ? ସୁନାର୍ କଲମରେ ସେ ଭଗବାନଟା ସେମାନଙ୍କର୍ କିସ୍ମତ୍ ଲେଖି ଦେଇଥିସି କି କାଣା ଏ ଯେ ମୁଇଁ ବୁଝି ନାଇଁ ପାରେ ଯେ, ମାନେ ଇ ଗୁଟେ ଜିନିଷ୍ ମୁଇଁ ବୁଝି ନାଇଁ ପାରେ। ମୁଇଁ ଆଜ୍ ତକ୍ ଯେତେ ବି ଲୋକକେ ଦେଖି ଆସୁଛେଁ, ମାନେ ତାକର୍ କିସ୍ମତ୍ କିନି ମାନେ ଏତେ ଖରାପ୍ ଥିସି ନା ସେମାନେ ବୁଆ ମା ଘରକେ ଯାଇ ପାରସନ୍ ନା ମାନେ ସେ ମୁନୁଷ୍ର ଛାତିରେ ହକ୍ ସେ ମାନେ ମୁଖ୍ ଦଲି ପାରସନ୍ ଗୁଟେ ଜିନିଷଟା। ଆମେ ତ ଯାହା ହେଲେ ମାନେ ହକ୍ ସେ ଛାତିଥି ମୁଖ୍ ହେଲେ ଦଲି ପାରୁଛୁଁ ଯେ ତୁଇ ଆନିକରି ଆଇଛୁ ମତଲବ୍ କେ ତୁଇ ଝେଲବୁ, ହେଟା ମୋର୍ ଦୋଷ୍ ନାଇଁ ସେ। ଆରୁ ବୁଆ ମା ଘରକେ ନାଇଁ ଗଲେ କାଁ ହେଲାନି, ଗୁଟେ ଜିନିଷଟା କହୁଛେଁ। ବାକି କାଏଁ ଯେ ହେନ୍ତା ବୋଲସନ୍, ତୁଇ କେନ୍ତା ଜାନବୁ, ତୋକେ କାଣା ଲାଗ୍ବା, ତୁଇ କାଏଁ ଯେ ଜାନବୁ? ତ ମତେ ଜାନବାର୍ ହିଁ ନାଇଁ ନା, ମାନେ ମତେ ଲାଗ୍ସି ଯେ କିନି ଦୁନିଆରେ ସବକର୍ ହିଁ ଦୁଃଖ ଅଛି। ଆରୁ ଯେନ୍ ମାନେ ବିହା ହେଇକରି ଆସିଛନ୍, ସେମାନଙ୍କର୍ ଏକ୍ସଟ୍ରା ହିଁ ଦୁଃଖ ଅଛେ ବାଗିର୍ ଲାଗ୍ସି, ମତେ ହେନ୍ତା ଲାଗ୍ସି। ତ ଛାଡ଼ ଫେର୍, ଆମକେ କାଁ କରବାର୍ ଅଛେ, ସେମାନଙ୍କର୍ ସୋଚ୍ ହିଁ ହେନ୍ତା ଥାଇପାରେ, ଆରୁ ମୁଇଁ କାଁ କରମି କହ? ଆମେ ଯେତେ ଜାଣା କରଲେ ବି ଲୋକର୍ ସୋଚ୍ କେ ତ ବଦଲେଇ ନାଇଁ ପାରୁନା ଭାଇ। ହେନ୍ତା ତ ଲୋକ୍ ରାଧାକେ ବି ଲୋକ୍ କହେସନ୍, କୃଷ୍ଣକେ ବି ଲୋକ୍ କହେସନ୍, ଲୋକ୍ ସୀତାକେ ବି କହିଥିଲେ। ଆର୍ ଆମେ କେନ୍ କ୍ଷେତ୍ର ମୂଲି ଏ, ଭଗବାନକେ ଲୋକ୍ ନାଇଁ ଛାଡ଼ଲେ ଆରୁ, ହେଁ। ତ ଇନ ବିରି ଚାଉଲ୍ ଟିକେ ମୁଇଁ ବୁତରେଇ ଦଉଛେଁ। ମତେ ଇଚ୍ଛା ହଉଛେ ଯେ କାଲକେ ମୁଇଁ ଚକେଲ୍ ହେଲେ ବନାମି କି ବିରି ବଡ଼ା ହେଲେ ବନାମି, କାଏଁଥିର୍ ଲାଗି ଇଟା ହଉଛେ 28 ତାରିଖ ଦିନର ଭିଡିଓ, ଆର୍ 1 ତାରିଖ ଦିନ ଥିଲା ଦହିବରା, ଏନ୍ତା କାଣା କହେସନ୍ ହେଟା? ଦହିବରା ଦିନ୍, ଯେନ୍ତା ଆମର୍ ସମ୍ବଲପୁରୀ ଦିନ୍ ଥିସି କିନି, ହେନ୍ତା ଦହିବରା ଦିନ୍ ଥିଲା। ଦହିବରା ତ ମୁଇଁ ନାଇଁ ଖାଏଁ, ଲେକିନ୍ ମୁଇଁ ଖାଏସି ବେଲେ କିନି ଗୁଁ ବରା। ଛିଆଡ଼େ କେନ୍ତା ଲୋକଟି ରେ, ଛି, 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 ଛି। ଏବେ ବାଛମା ବହଲ୍ କଢ଼ୁ। ଆରୁ ହେଦିନ ମୁଇଁ ଗୁଟେ ଭିଡିଓ ଦେଖିନି, ଯେନ୍କି ମୋର୍ ହି ସାଙ୍ଗେ ବେଲେ ସେମାନେ ମତେ ଜାନସନ୍, ମୁଇଁ ଜାନସି, ବସ୍ ଆମର୍ ଭିତରେ ଟକିଂ ଟକିଂ ଟାଇପ୍ର ଏନ୍ତା ନାଇଁ ହୁଏ। ତ ଇ ଯେନ୍ ଢୋଣକେ କିନି ପୁରା ମାନେ ଇ ଖାଲି ଇ ଢୋଣକେ ରାନ୍ଧିଥିଲେ। ତ ଆମର୍ ଆଡ଼େ କିନି ହେନ୍ତା ରନ୍ଧା ନାଇଁ ହୁଏ ବୋଲ। ତ ଆମର୍ ଆଡ଼େ କିନି ଏନ୍ତା ରନ୍ଧା ହେସି, ମାନେ ଇ ଯେନ୍ ଢୋଣକେ କିନି ଇ ଡାଙ୍ଗ ସଙ୍ଗେ ଛିଡ଼ାସନ୍। ଇ ଯେନ୍ ମୁଟା ଡାଙ୍ଗ ଥିସି କିନି, ଇଟାକେ ଫିକି ଦେସନ୍। କେନ୍ ହାଡ଼କେ ବେଟି ଆନଛି? କେନ୍ ହାଡ଼କେ ବେଟି ଆନଛି? ମୁଇଁ ତ କହେସି ତୋର୍ ବାପାକେ, ଜାନୁଛୁ। ଏ ମା, ସେ ପୋଷ ମାନବା ତମେ ହାଡ଼କେ ଫିକି ନା ବେଲେ ଫିକି ନାଇଁ ନା ଗୋ। ଇ ମାନେ ନାଇଁ। ବାନ୍ଧଲେ ବି ନି ମାନେ, ଆଉ ବାନ୍ଧସି ବେଲେ। ତ ଯେତେ ଯେତେ ଏରିଆରୁ କିନି କଏଁସି ଅଛେ, ଆମେ ସେତେ ଏରିଆରୁ ଇଟା ଡାଙ୍ଗ ସାଙ୍ଗେ କିନି ଆମେ ଛିଡ଼ାସୁଁ। ଯେନ୍ ଆଡ଼େ କିନି ଏନ୍ତା ସେ ଗଛରେ ଯେନ୍ ଲାଗି ଥିସି କିନି, ତ ଇଟାକେ ଆମେ ଫିକି ଦେସୁଁ। ଆଉ ଇଟା ଯେନ୍ କଇଲି ପତର୍ ବି କିନି ଗୁଟେ ଗୁଟେ ଏଥି ମିଶିଥିଲେ ଭଲ୍ ଲାଗ୍ସି। ଆର୍ ଖାଲି ଢୋଣ ଢୋଣ ହେଲେ କିନି ହେତେ କିଛି ଭଲ୍ ନାଇଁ ଲାଗେ। ତ ଆମେ କିଛି ଏନ୍ତା କରି ଛିଡ଼ାସୁଁ। 2 ଦିନ ହେଲା କହୁଛ ଯେ ପାନି ବାହାର କରିଦେ, ପାନି ବାହାର କରିଦେ। ହଏ ରେ ମା, କବାର୍ ତୁଇ କରୁଛୁ ଯେ ତ ନାଇଁ କନା। ତ ମୁଇଁ ଏ ସବୁକେ ଛିଡ଼େଇ ସାରସି, ତାରପରେ ଆପଣମାନଙ୍କ ସହ ରାନ୍ଧବାର୍ ରେସିପି ବି ସେୟାର କରମି। ଆପଣମାନଙ୍କ ସାଇଡ୍ ଖାଇଲେ ନା କେଁ ବହଲ୍ ଢୋଣ? କହେବେ ମତେ କମେଣ୍ଟ କରିକିରି। ବହଲ୍ ଶାଗ୍‌କେ ତ ମୁଇଁ ଧୁଇ ନାଇଁ ନେଲି, ଲେକିନ୍ ଘରେ ନା ଖୁରି ଗୁଟେରି ପହେଲା ଭଲ୍ ସେ କରି ସେଟାକେ ଧୁଇ ଦେଲି। ତ ପିଆଜ୍ ଢେର୍ ସାରା ଦେବ ବେଲେ ଯାଇକରି ଭଲ୍ ଲାଗ୍ସି। ବହଲ୍ ଶାଗ୍ ଯେତେବେଲେ ତମେ ରାନ୍ଧୁଛ କିନି, ପିଆଜ୍ ଯଦି ନାଇଁ ଲାଗ୍ବା, ସ୍ୱାଦ୍ ହିଁ ନାଇଁ ଲାଗେ। ତ ସେନ କଞ୍ଚା ମିର୍ଚା ଦୁଇ ତିନିଟା ଥିଲା ଆମର୍ ଥି, ତ ସେଟାକେ ପକେଇଦେଲି। ତାପରେ ସେଟାକେ ବଢ଼ିଆ ସେ ପୁରା ଭାଜି ଦେମି। ଭାଜି କରିକିରି ସେଟା ପାତଲ୍ ଘଣ୍ଟା ଦୁଇ ତିନିଟା ଦେମି। ଆର୍ ପାତଲ୍ ଘଣ୍ଟା ଟିକେ ନାଇଁ ଲାଗଲେ, ଯେତେବେଲେ ତମର୍ ଘର୍ ଥି ପାତଲ୍ ଘଣ୍ଟା ଶସ୍ତା ହେଇଛେ, ଆର୍ ନାଇଁ ଲାଗ୍ବା ବେଲେ କିନି ତମକେ ନିଜକେ ହିଁ ସ୍ୱାଦ୍ ନାଇଁ ଆସେ। ତାପରେ ଇନ ନୁନ୍ ଟିକେ ଦେଇକରି ଭଲସେ ଭଲସେ କରି କେଚି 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 କରି ନେଇକେ ସବୁ ପାତଲ୍ ଘଣ୍ଟାକେ ପୁରା ଇଟା ବିଲେଇ ଦେମି। ବିଲେଇ ସାରିଲା ପରେ ଯେନ୍ ବହଲ୍ ଢୁଣକେ ମୁଇଁ ବାଛି କରି ରଖିଥିଲି, ସେଟାକେ ମୁଇଁ ଦେଇଦେମି। ଆର୍ ଇଟା ଉଲ୍ଟେ ପୁଲ୍ଟେ କରି ଟିକେ ଢାକି କରି ଛାଡ଼ିଦେମି। ତ କିଛି ଲୋକ୍ ନେଇକେ ଇଟାକେ ପହେଲା ସିଝେଇ ଦେସନ୍, ତ ଇଟାକେ ନାଇଁ ସିଝାବ। ସିଝେଇ ଦେବ ବେଲେ କିନି ତାର୍ ପାଏନ୍ ଅଟବାର୍ ତକ୍ ତମେ ସିଝଉଛ ବେଲେ ସିଝାବ, ନାଇଁ ହେଲେ କିନି ପାଏନ୍‌କେ ଯଦି ତମେ ଗାଲି କରି ଫିକି ଦେବ, ତାର୍ ସବୁ ଭିଟାମିନ୍ ପାଏନ୍‌ରେ ଭାଗିଯିବା, ଆର୍ ତମର୍ ପାଖେ ବସ ରହେବା ତ ଚୁପା, ଆର୍ ଯେନ୍ତା କି ତମର୍ ଟେଷ୍ଟ ହିଁ ନାଇଁ ଆସେ, ସତ୍ କଥା ହିଁ ନାଇଁ। ହଁ, ସିଆଡ଼େ ସକୁଆ ଟିକେ ମୁଇଁ ଭାଜୁଛେଁ। ସକୁଆରେ ପହେଲା ତ ନୁନ୍ ନାଇଁ ଦିଆଁ, କାଏଁତିଲେ ସକୁଆ ଅଲରେଡ଼ି ନୁନିଆ ଥିସି। ସେନ ହଲ୍ଦି ପାଉଡର, ତାର୍ ସଙ୍ଗେ ଟିକେ ବଟା ମସଲା ଟିକେ ଦେଇଦେମି, ଆରୁ ତେଲ୍ ଟିକେ ଦେଇକରି ମୁଇଁ ହେଟାକେ ବଢ଼ିଆ ସେ ଭାଜିଦେମି। ତ ଇନ ହେଇଗଲା ରେଡି ଆମର୍ ଶାଗ। ତାପରେ ଇନ ଆୟୁ ଆନିଥିଲା ବୋରୋ, ଆରୁ ବୋରୋରେ ସାନିଥିଲା ନୁନ୍ ମିର୍ଚା। ଓ ହୋ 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 ହୋ, ଯେନ୍ ଟେଷ୍ଟ ଯେ କାଣା କହେମି। ତାରପରେ କିନି ମୁଇଁ ଭିତରକେ ଆସିଥିଲି ଆର୍ ବେଡସିଟ୍‌କେ ଆଜ୍ ମୁଇଁ ଚେଞ୍ଜ କରିଦେସି। ବନେ ଦିନ ହେଇଗଲା ନା ମୁଇଁ ବେଡସିଟ୍‌କେ ଚେଞ୍ଜ ନାଇଁ କରବାର୍, ତ ଆଜ୍ ଭାବଲି ବେଡସିଟ୍‌କେ ଚେଞ୍ଜ କରିଦେସି। ତ ସେ ସାଙ୍ଗେ ସାଙ୍ଗେ ମୁଇଁ ସବୁଆଡ଼େ ଟିକେ ପୁଛାପୁଛି ବି କରିଦେସି, ଯେହେତୁ ଆମର୍ ମାଏଟ୍ ଘର୍ ଆର୍ ଉପରେ ଆଡବେଷ୍ଟର ଦିଆ ହେଇଛେ। ଆର୍ ତାରପରେ କିନି ମୁଇଁ ତଲେ ନା ଶାଢ଼ୀ ବି ଆଡ଼ିଛେଁ, ତାରପରେ ବି କିନି ଆମର୍ ଘର୍ ତି ଧୁର୍ଲା ବହୁତ ପଡ଼ସି। ଆର୍ 2-4 ଦିନ ହେଲା ଘରେ ନାଇଁ ଥିନୁ, 2 ଦିନ ବୋ 4 ଦିନ ନାଇଁ ସେ 2 ଦିନ ଆମେ ଘରେ ନାଇଁ ଥିଲୁ, ତ ସେଥିର୍ ଲାଗି ଟିକେ ଅବସ୍ଥା ଅବସ୍ଥା ଲାଗୁଛେ ଆମର୍ ନଜରକେ। ନାଇହେଲେ ଘରେ ଥିଲା ବେଲେ ବି ହେନ୍ତା ହିଁ ଅବସ୍ଥା ଥିଲା ଘରଟା ଆମର୍। ତ ଇ କଥାରେ ଟିକେ ହସ୍ବାର୍ ବାଲା ଇମୋଜି ମାରବାକେ ମତେ ଇଚ୍ଛା ହଉଛେ, ଲେକିନ୍ ହସି ନାଇଁ ପାରେ। ଥଉ ନା ହେତ୍କି ହସ, ଦନ୍ତରା, ହେଆଡ଼େ ଯା, ହେଆଡ଼େ ଯା, ହେଆଡ଼େ ଯା। ତ ଇନ ମୁଇଁ ତାପରେ ସବୁ କମ୍ବଲ୍ ମାନକେ ଚହତି ଦଉଛେଁ। ଆର୍ ମୁଇଁ କିନି ସେ ଯେନ୍ ବାଇଗଣୀ କଲର୍ କମ୍ବଲ୍ ଅଖଲେଛେଁ କିନି ଆଜ୍, ତ ମୁଇଁ ଭାବୁଛେଁ ଇ କମ୍ବଲ୍‌କେ କାଲ୍‌କେ ଅଖଲାମି, ଆର୍ ସବୁ ଶୀତ୍ ମାସ୍ ଗଲା ନା ବେଲକେ ସବୁଟାକେ ମାନେ ସ୍ୱେଟର, କମ୍ବଲ୍ ସବୁ ରଖାରୁଖି କରିଦେମି। ତ ବରି ସାଙ୍ଗେ କିନି ମତେ ଟମାଟର ଟିକେ ଚଟକିବାକେ ଇଚ୍ଛା ହେଲା, ତ ଟମାଟରକେ ମୁଇଁ ଅଲରେଡ଼ି ପୁଡ଼େଇ ଦେଇଛେଁ, ବସ୍ ଖାଲି କିନି ବରି ଟିକେ ଦେଇକରି ଚଟକିମି। ମୁଇଁ ଭାବୁଥିଲି ବାଟି ଦେମି ବୋଲିକରି। ଆର୍ ଦେଖ, ବାଟଲା ଟମାଟର ଟେଷ୍ଟ ଅଲଗା ଥିସି, ଘାଣ୍ଟଲା ଟମାଟର ଅଲଗା ଥିସି, ପୁଡ଼ାଲା ଟମାଟର ଅଲଗା ଥିସି। ତମେ ଯେନ୍ ପ୍ରକାର କରି କରି ଖାଏବ, ତାର୍ ସ୍ୱାଦ୍ କିନି ଅଲଗ୍ ଅଲଗ୍ ବଢ଼ତେଲ୍ ଯାଏସି। ସତ୍ କଥା କିନି କହ ତ? ଟାଇମ୍ ହେଲାନା 3:30। ତ ମୁଇଁ ଭାବୁଛେଁ କିନି ଆଏଜ୍ ଆପଣଙ୍କର ସାଙ୍ଗେ ବଢ଼ିଆ ଗୁଟେ ରେସିପି ସେୟାର କରମି କେଁ। ଏକ୍ଚୁଆଲି ହୋଲି ଆସୁଛି, ତ ଗୁଜିଆ ବନାଲେ କେନ୍ତା ହେବା? ଏଥି ଯଦି କରେଣ୍ଟ ଥିତା ଆର୍ ମୁଇଁ ଧରି ଦେତି, ମରି ଯେତି। ତ ପହେଲା କପଡ଼ା ଏଟା ଘିଚମା, ଘରର୍ କାମ୍ କବାର୍ ସାରମା, ତାରପରେ ଯାଇକରି ଭାବମି ଯେ ମୁଇଁ ଆପଣମାନଙ୍କ ସାଙ୍ଗେ କାଣା ବନାମି, ମାନେ କାଣା ସେୟାର କରମି। ଖରା ଦିନ ଆସ୍ଲା ନା, ଜଲ୍ଦି କରି ଯଦି ତମେ କପଡ଼ା ତାକେ ଶୁଖେଇ କରି ପାସରି ଯାଉଛ, ବେଲେ କଲର୍ ଯିବାର ସମ୍ଭାବନା ଅଛି। କାରଣ ଖରା ବନେ ଟିକେ ଚିଉଁଛି ନା, ଆରୁ ଖରା ଚିଆଁବା ବେଲେ ତ ଜାନୁଛ ଫିର୍। ମୁଇଁ ଖଣେ ଦୂର୍ ଯଦି ଉସ୍କିମି, ସେ ଆମର୍ ଟମି ଗୁଟେ ପଛେ ଯେନ୍ ରଡ଼ୁଛେ ଯେ ନାଇଁ କହ ନା। ଇଟା ସବ୍ କପଡ଼ାଟା ସକାଲେ ଶୁଖାନି, ଏବେ ଇଟା ସବୁ ଘିଚି ଘିଚି କରି ଗଦାସି। ଆଏଜ୍ ତ ନାଇଁ ଚହତେ ନା, କାଲ୍‌କେ ଚହତିମି। ଦୁଇ ପହରେ ଟିକେ ଶୁଇ ପଡ଼ବ କିନି, ପୁରା ଏନ୍ତା ନିଶତ ଲାଗୁଛେ ନା କହ ଆରୁ। ହଁ, ଖାଲି ତୋରଟା ତୁଇ ଘିଚ ମା, ତୁଇ ଘିଚ ଖାଲି ତୋରଟା। ଆଉ ଏଇଠି ଖାଲି ଦୁନିଆ ଯାକ ଲୋକ୍ ଭକୁଆ ଅଛନ୍। ଘିଚ ତୁଇ ତ, ତୋର ଘିଚୁଥିଲୁ ପରେ ତୋରଟା ଖାଲି। ତ ମତେ କିନି କମେଣ୍ଟ ଆସିଛେ ଯେ ଝୁନୁର୍ ବିହା ଠିକ୍ ହେଲା ନା କେଁ, ଠିକ୍ ହେଲା। ମାନେ ମୁଇଁ ତ ଠିକ୍ କାଣା, ମୁଇଁ ମାନେ ବିହା ସରି ଯାଇଥିଲେ ବି ନାଇଁ କହିଥିତି, ଜାନିଛ କିନି। ମଦଖୁଆ ଟିକେ ହେଲା ବୋଲିକରି କିନି ମୁଇଁ ଆଗରୁ କହେଲି, ନାଇଁ ତ ନାଇଁ ବି କହିଥିତି। ଠିକ୍ ହେବାଟା ତ କେତନି କେତେ ଦିନ ଠିକ୍ ହେଲାନ, ଠିକ୍ ହେବାଟା ତ ମାନେ ବହୁତ ଦିନ। କିଛି ଲୋକ୍ ଜାନି ବି ଯାଇଥିଲେ ନା, ଆମେ ଯେତେବେଲେ ଘର୍ ଦେଖି ଯାଇଥିନୁ, କିଛି ଲୋକ୍ ଜାନି ବି ଯାଇଥିଲେ ନା ଯେ ଝୁନୁର୍ ଲାଗି ଘର୍ ଦେଖି ଯାଇଛ କେଁ ବୋଲିକରି। ଲେକିନ୍ ସେନ ବି ମୁଇଁ ଠିକ୍ ହିସାବରେ କହି ନାଇଁ ଥିଲି ଯେ ନାଇଁ, ଝୁନୁର୍ ବିହା ଲାଗି ଆମେ ଘର୍ ଦେଖି ଆସିଛୁଁ ବୋଲି। କ୍ଲିୟର୍ ନାଇଁ କରିଥିଲି, ବସ୍ ହଁ ହେନ୍ତା ହେଇଥିବା ଏନ୍ତା ଖାଲି। ତ ତୋର୍ ନାଇଁ ଘିଚୁ ମା, ସବୁ ଘିଚ। ସବୁ କପଡ଼ା ତ ପହେଲା ମୁଇଁ ଘିଚି ପକାସି, ତାରପରେ ଆପଣମାନଙ୍କ ସହ କଥା ହଉଛେ। ସକାଲେ ସୁଖାଲା କପଡ଼ା ଲତା ଦେଖିକରି ଜାନିଯିବ ଯେ ମୁଇଁ କେତେ ସାରା କପଡ଼ାକେ ମୁଇଁ ଏଜ୍ କାଚି କରି ଅଖଲେଇଛେଁ। ହେଟା ଅଲଗା କଥା ବୋ, ଆଗର୍ ଏନ୍ତା ମୁଇଁ ଆର୍ ଭିଡ଼ିଓ ଥୋଡ଼ି ନା କରୁଛେଁ ଯେ ସବୁ ଜିନିଷଟା ଆପଣମାନଙ୍କୁ ଦେଖାମି, ଯେତେ ହେବା ଦେଖଉଛେଁ ଆରୁ। ଏନ୍ତା ଟୁକିଲ୍ କିନି ଲକ୍ଷେରେ ଚାର୍ ପାଞ୍ଚଟା ତ ଥିବେ ଆଖା। କପଡ଼ା ଛଡ଼ାଲି ମୁଇଁ, ଅଖଲାନି ମୁଇଁ, ସୁଖାନି ମୁଇଁ, ଲେକିନ୍ ଘିଚି କରି ଖାଲି ତାର୍ ତାର୍ଟା ଘିଚି କରି ତାର୍ ତାର୍ଟା ଖାଲି ରଖୁଛି ଦେଖ। ମାନେ ଖାଲି ତାର୍ କାମ୍ କରବା ସେ, ଆର୍ କାହାର୍ କାମ୍ ନାଇଁ କରେ। ଭେରି ଗୁଡ୍, ଏନ୍ତା ରହେବୁ। ହଁ ବି କରୁଛୁ ଯେ ତୁଇ। ଖାଏଲା ବେଲକେ ସିନା ପିଟମି ଦମକେ ଯେ ନେକେ, ରାନ୍ଧଲାଟା ମୋର୍ ଖାଇବୁ ନା, ତୁଇ ରାନ୍ଧି କରି ଖାଇବୁ। ଖାବି, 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 ଖାବି। ଖାବି, ଖାବି, କିସା કરે ଖାବି। ଇ ବାଲ୍ କ୍ଲିପ୍ ମୋରଟା କେଁ ଯେ? ହଁ। ତୁଇ କେନ୍ତା ଲଗାଲୁ? ହଁ, ଯାହା ବି ମୋର୍ ମାରଟା ହେବା, ସବୁ ମୁଇଁ ଡରାମି ବଲସି। ଏକ ନମ୍ବର ଡରା। ହଁ। ବାଲ୍‌କେ ତ କାଟମି ତୋର୍, ଦେଖୁଥା। ତୋର୍ ବାପା ତୋକେ ଖୁବ୍ ପଇସା ଦେସନ୍ ନେ? ଏତ୍କି ପଇସା ଦେବା। ହଁ। କେଁ କେଁଟା ଘିନି ଦିଛନ୍ ସେଟା ବତାନୁ। ବଲେ ବଲେ ଛଲେ, କଲେ ବଲେ, କଲେ ବଲେ, ବଲେ ଛଲେ ବଲେ। ବାଡ଼ି ରେ। ଆ ତୋର୍ ପିଛୁ ପିଛୁ ପିଟମି ଆ। ଆ। ନାଇଁ। ମୋର୍ ହାତ୍ ନି ପହଁରେ ବୋଲଛୁ କେଁ? 12 ହାତର୍ ହାତ୍ ଅଛେ ମୋର୍। ସିଧା। କାଞ୍ଚି ରେ, କାଞ୍ଚି ରେ। ଏତ୍କି ବେଲେ ପାଏନ୍ ଦେସି, ଆଜ୍ କେନ୍ତା ପାଏନ୍ ନାଇଁ ଦେବାର୍? ପାଏନ୍ ଦେଲେ ବିରି ଚଉଲ୍ ଟିକେ ଧୁଇମି ବୋଲଛେଁ ଯେ। କାଞ୍ଚି ରେ, କାଞ୍ଚି ରେ। ଭାବି ତ ଥିଲି ଗୁଜିଆ ବନାବାର୍ ଲାଗି। ଯଦି ତମର୍ ଗୁଜିଆ ବନାବାର୍ ମନ୍ ଅଛେ, ତ ତମେ 12 ବଜାରୁ ଆରମ୍ଭ କରବ, ଆରାମ୍ ସେ କରି 4 ବଜେ ସରିଯିବା। କାଏଁଥିର୍ ଲାଗି ଜାନିଛ? ସେଥି ବହୁତ କମ୍ କମ୍ ଜିନିଷ୍ ୟୁଜ୍ ହେସି ଆର୍ ବହୁତ ଟାଇମ୍ ନେସି। ଆର୍ ତମେ ଏଖଲା ଯଦି ବନଉଛ ବେଲେ କିନି ତମର୍ ତ ଟାଇମ୍ ଲାଗି ହି ଯିବା। 4 କାଣା 5 ବି ବାଜିଯିବା। ସେଥିର୍ ଲାଗି କିନି ଇମନେ ତ ସବୁଦିନ୍ କହେବେ, କେନ୍ଟା ଗୁଟେ ବି ଖାଏବାଟା ନାଇଁ ନା କେଁ, କିଛିଟା ଗୁଟେ ଖାଏବାଟା ନାଇଁ ନା କେଁ? ତ ମୁଇଁ କାହିଁରୁ ଖାଏବାଟା ଆନିଯିମି? ଟାଉନ୍ ଭିତରେ ଥୋଡ଼ି ରହୁଛେଁ, ବାହାରକେ ଯାଉଛନ୍ ସେମାନେ, ଆସିକରି କହେସନ୍ ମତେ ଯେ ଖାଏବାଟା ନାଇଁ ନା କେଁ? ତ ଭାବଲି ଆଜ୍ ମୁଗଫୁଲି ତ ଅଛେ, ଆର୍ ମୁଗଫୁଲିକେ ଟିକେ ମୁଇଁ ଇଟାକେ ସେ ଲଡୁ ବନେଇ ଦେସି। ତ ଲଡୁ ବନଉ ବନଉ ଲାଷ୍ଟରେ କିନି କାଣା ବନିଗଲା ଆପଣମାନେ ବି ଦେଖବେ। ତ ଇଟା ବିରିକେ ଯେନ୍ ମୁଇଁ ଶୁଖେଇଥିଲି, ସୁରିକିରା ହେଇଯାଇଥିଲା, ତ ହେଟାକେ ମୁଇଁ ଏଛନ୍ ଡବାରେ ମୁଇଁ ଭରି ଦଉଛେଁ। ଦିନ ଭରରେ ଦୁଇଟା ତିନିଟା ଭିଡ଼ିଓ ବନାବାର୍ ଲୋକ୍, ଗୁଟେ ଭିଡ଼ିଓ ମୋର୍ ଲାଗି କାଫି ହେଇଯାଉଛେ। ମୁଇଁ ତ ଭାବୁଛେଁ ଇ ମାସରୁ ଭିଡ଼ିଓ ବି ନାଇଁ ବନା ହେନା, କେଁ ଯେ ଭିଡ଼ିଓ ବନାମି କହ? ଆର୍ ଲୋକ୍ କାଏଁ ଯେ ପଦେ ପଦେ କହୁଥିବେ, କାହାର୍ ବୁଆର୍ ଆମେ ଖାଏବାର୍ ନେଇ, କାହାକେ ଆମେ ଜାନବାର୍ ନେଇ, ତାକର୍ ମୁହଁରୁ କଥା ପଦେ ଶୁନବ। ତାକର୍ ଯଦି ଆମେ ଖାଇଥିତୁଁ ବଏଲେ ବି ଗୁଟେ ଶୁନତୁଁ। ମୁଇଁ ତ ମୋର୍ ମୁନୁଷର୍ ଖାଇକରି ନାଇଁ ଶୁନୁଛେଁ, ମୁଇଁ ତ ମୋର୍ ବୁଆର୍ ଖାଇକରି ନାଇଁ ଶୁନଲି, ମୁଇଁ ତ ମୋର୍ ଶାଶର୍ ଖାଇକରି ନାଇଁ ଶୁନବାର୍ ନା। ଲେକିନ୍ ଇ ପରର୍ ଲୋକ୍ ମାନଙ୍କର୍ କଥା ମୁଇଁ କାଏଁ ଯେ ଶୁନମି? ଯାହାର ଆମେ ଖାଏବାର୍ ନେଇ, ପିଇବାର୍ ନେଇ, ସେଟା ତ ଛାଡ଼, ଆମେ ଚିହ୍ନବାର୍ ବି ନେଇ, ଚିହ୍ନବାର୍ ତ ବହୁତ ଦୂରର୍ କଥା, ଆମେ ତାହାକେ ଦେଖବାର୍ ବି ନେଇ। ସେ ଲୋକର୍ ମାନଙ୍କର୍ କାଏଁ ଯେ କଥା ଶୁନବାର୍ ଅଛେ କହ? ଭିଡ଼ିଓ ବି ବନ୍ଦ କରିଦେଲେ ଲାଭ୍ ଅଛେ ବୋ। କାଏଁ ଯେ ଶୁନବ କହ? ନିଜେ ଖ, ନିଜେ ପିଅ, ଜିନ୍ଦେଗି ଜିଅ। କେତେ ଇଗ୍ନୋର ମାରୁଥିବ? ଇଗ୍ନୋର ମାରି ମାରିକିନି ନିଜେ ବି ଇଗ୍ନୋର ହେଇଗନୁ ନା। ତ ଇନ ମୁଗଫୁଲିକେ ବଢ଼ିଆ ସେ ପୁରା ଭାଜି ଦେନି, ଯେନ୍ତା କି ମୋର୍ ମାନେ ହେଟର୍ସ ମାନଙ୍କର୍ ଛାତିରେ ନେଇକେ ଚଲ୍ ଚଲ୍ କରୁଥିବା। ଆର୍ ଇଟା ପୁରା ହେମାନଙ୍କର୍ ଯେନ୍ ଆଏକ୍ ଆର୍ ଯେନ୍ କଲଜାର୍ ଫପସ୍ ଯେନ୍ ନେଇକେ ଭାଜୁଛେଁ ବାଗି ଫିଲ୍ ଆସୁଥିଲା ବିଦ୍ୟାରଣ। ତାର୍ ପରେ କିନି ମୁଇଁ ଇଟା ବଢ଼ିଆ ସେ ପୁରା ଭାଜି ଦେମି କଡ଼କଡ଼ା ତେଲ୍। ହେମନକେ ତ ହେତା ବେଲେ ତେଲେ ବି ଛାନି ଦେତି, ଯେନ୍ ମାନେ ଅଛନ୍ ମତେ ଆସିକରି ଯେନ୍ ପଦେ ପଦେ କହେସନ୍ କିନି, ମାନେ ମୋର୍ ଭିତର ଜ୍ୱାଲାମୁଖୀଟା ବାହାରିସି। ଯେତେ ମୁଇଁ ଭାବସିଁ କିନି ଭିଡିଓ ମୁଇଁ ବନ୍ଦ କରିଦେମି ବୋଲିକରି, ଇ ଯେନ୍ ହେଟର୍ସ ମାନେ ଅଛନ୍ କିନି, ଇମନେ ହିଁ ଆସିକରି କମେଣ୍ଟ କଲେ କିନି, ତାପରେ ଫିଲ୍ ହେସି ଯେ ନାଇଁ, ଇମନକେ ଜଲାବାର୍ ଜରୁରୀ ଅଛେ, ଆର୍ ଟିକେ ଦେଖେଇ ହେତି, ଆର୍ ଟିକେ ଚେହ୍ନି ହେତି, ଆର୍ ଟିକେ ଜଲାତି। ମାନେ ତମର୍ କିନି ପିନ୍ଧବାର୍, ତମର୍ ଯଦି ଖାଏବାର୍, ତମର୍ କୁରି ହେବାର୍, ଯଦି କେନ୍ ଜଲୁଛେ କିନି, ତାହାକେ ଆର୍ କର, ସେ ଜିନିଷଟା ଆର୍ ଜଲାହ, ଆର୍ ଜଲାହ, ମତେ ହେନ୍ତା ଲାଗ୍ସି। ତ ଇନ କିନି ମୁଇଁ ଦାଏଲ୍ ଟିକେ ବି ଭାଜିଦେଲି, ଆରୁ କଢ଼େଇ ଗରମ୍ ଥିଲା ବେଲେ ତାର୍ ସାଙ୍ଗେ ସାଙ୍ଗେ ଫାଇଦା ବି ଉଠେଇ ପକାଲି ବୋ, କଢ଼େଇ ଗରମ୍ ଥିଲା, ତ ଦାଏଲ୍ ଟିକେ ବି ଭାଜିଦେନି। ଆଜ୍ ଦାଏଲ୍ ଟିକେ ରାନ୍ଧମି, ବନେ ଦିନ୍ ହେଲା ନି ରାନ୍ଧବାର୍। ଇଚ୍ଛା ହଉଛେ ମତେ ବି ଦାଏଲ୍ ଶାଗ୍ ଖାଏବାକେ। ମାଂସ ମାଂସ ଖାଇ ଖାଇ କରି ପୁରା ଉବି ଗନୁ ନା, ଜାନିଛ। ତ ଇନ କିନି ଛଅ ଭେଲି ଏନ୍ତା ଗୁଡ଼୍ ଦେନି, ତାପରେ ମୁଗଫୁଲି କିନି ସବୁ ନେ ପାଗେ, ଟିକେ ବାଗି ପାଗମି ଆର୍ ଟିକେ ବାଗି ରଖିଦେଇଥିମି। କେବେ କେବେ କାଣା ଗୁଟେ ତାର୍ ମାନେ ମାହଲିଆ ତ ହେ ଗୁଡ଼ ଆସିଛେ ନା କେଁ? ତମର୍ ଦାଁତକେ ସୁକୁନ୍ ବି ତ ମିଲବା ନା ଭାଇ, ଚାବି ଚାବି କରି ଚାବ ଯେ। ହେତି ତିନ୍ ଭେଲା ଗୁଡ଼ ଦେଲେ ବି ହେତ୍କି ହେତା। ନା ହୁଏ ଗୋ, ତମେ କେନ୍ତା ଜାନସ କାଏଁ? ମୁଇଁ ମୁଗଫୁଲିଟା ରଖିଥିଲି ସୁଦଶା ବ୍ରତ ଲାଗି, ଜାନିଛ କିନି? ସୁଦଶା ବ୍ରତ ଦିନେ ପୁର୍ ଭରମି ବୋଲିକରି। ସୁଦଶା ବ୍ରତ ଲାଗି ପୁର୍ ନାଇଁ ଭରାଏ, ଲେକିନ୍ ହେଦିନ ଯେନ୍ ମଡ଼ା ପିଠା ବନାମି ବ୍ରତ ଲାଗି, ତ ହେନ ଇ କରମି ବୋଲିଥିନି। ତ ସବକେ ଗୁଟେ ଗୁଟେ ଦେବାର୍ ହେସି କିନି, ତ ହେଥିର୍ ଲାଗି। ତ ସୁଦଶା ବ୍ରତ ଦିନ ମୋର୍ ମା ଘରତି ଥିନି, ତ ମତେ ଜଣେ କମେଣ୍ଟ କରିଥିଲେ, ଆମର୍ ଇନ କିନି ଦିଦି ଏନ୍ତା ଗୁରୁବାର୍ ଦିନେ ଯେନ୍ ଗାଁ ଯଦି ଯାଇଥିବ ବେଲେ ଗୁରୁବାର୍ ଦିନେ ମା ଘରୁ ନାଇଁ ଯନ୍, ଆମର୍ ବାଟେ ଟୁକିଲ୍ ମାନକେ ଲକ୍ଷ୍ମୀ ଭାବସନ୍ ବୋଲିକରି। ତ ହଁ, ଟୁକିଲ୍ ମାନକେ ଭାବୁଥିବେ, ଲେକିନ୍ ଆମର୍ ଇ ସାଇଡ୍‌ରେ କିନି ଗୁରୁବାର୍ ଦିନେ ଟୁକିଲ୍ ମାନେ ଗାଁ ଯିବାଟା ତ ଛାଡ଼, ମାନେ ମା ଘରନୁ ଶାଶ୍ ଘରକେ ଯିବାଟା ତ ଛାଡ଼, କନିଆ ବି ବଟେଇ ଦେସନ୍। ଧର ବରଯାତ୍ରୀ ଗଲ ତମେ ବୁଧବାର୍ ଦିନ, ସକାଲ୍ ପାଏଲେ ହଉଛେ ଗୁରୁବାର୍, ତ ତମେ ସବୁ କାମ୍ ଧାମ୍ ସରି କରି ତମକେ ବଟାବାକେ ହଉଛେ, ଧର 1 କି 2 ବାଜିଗଲା, ତ ତମକେ ଗୁରୁବାର୍ ଦିନ ବଟାଲେ, ତାପରେ ତମକେ ଯେନ୍ ଜାଗ୍ ପତର୍ ନିଦେବେ, ସୁନା ରୂପା ଠାନୁ ଲୁହା କଂସା ପିତଲ୍ ଯାହା ଯାହା ବି ଜିନିଷ୍ ଥିସି, ଗୁରୁବାର୍ ଦିନ ତମକେ ସାମାନ୍ ତ ନାଇଁ ଦେବେ ଏଖା। ତ ଆମର୍ ଇଆଡ଼େ କିନି ହେନ୍ତା କରସନ୍, ମାନେ ହେଟାକେ କନିଆ ବଟା କହେନି ବୋଲେ ତ। ତ ସେମାନେ କହେଲେ ଯେ ନାଇଁ ଦିଦି, ଆମର୍ ଆଡ଼େ ଗୁରୁବାର୍ ଦିନେ ନା କନିଆ ବଟାସନ୍, ନା ଆମର୍ ବାଟେ ଗୁରୁବାର୍ ଦିନେ ମା ଘରୁ ଶାଶ୍ ଘରକେ ଯାଏସନ୍। ତ ଆମର୍ ଇଆଡ଼େ ଯାଏସନ୍ ଆରୁ ଆଏସନ୍, ବଟାସନ୍, ସବୁ କରସନ୍। ତ ଯାହାର୍ ବାଟେ ଯେନ୍ତା ବୋ, ହେଟା ତ କହି ନାଇଁ ହୁଏ। ତ ଇନ ଆମର୍ ବେଙ୍ଗଟି କିନି କେନ୍ତା କଲେ ପାଗ୍ ବନସି ବୋଲିକରି ହେତେ ବେଲୁ ଠିଆ ହେଇକରି ମାନେ ଜଗିଛନ୍। ତ ମୁଇଁ ସେମାନକେ ବତାନି ଯେ ପହେଲା ତମେ ଗ୍ଲାସ୍‌ରେ ଝପାବ, ଯେନ୍ଟା ଡ୍ରପ୍ ପଡ଼ବା, ତାର୍ ପରେ ଯାଇକରି କିନି ସେଟା ଠିକ୍ ବନସି ବୋଲିକରି। ଆର୍ ଯେତେବେଲେ ତକ୍ ମେଲ୍ଟ ହେଇଯାଉଥିବା, ସେତେବେଲେ ତକ୍ ନାଇଁ ବନେ ବୋଲି। ତ ସେମାନେ ହେଟା ଦେଖବାର୍ ଲାଗି ଜଗିଥିଲେ। ତ ମୁଇଁ ଇନ କିନି ଭଲସେ ପହେଲା ମିକ୍ସ କରିଦେଲି, ଆର୍ ବଢ଼ିଆ ସେ। ଯଦି କିନି ତମେ ସର୍ଟସ୍ ଭିଡ଼ିଓ ଆର୍ ଲଙ୍ଗ୍ ଭିଡ଼ିଓ ବନଉଛ, ତମର୍ ଜିନିଷ୍ ଖରାପ୍ ହେବାଟା 100ରୁ 200% ଗ୍ୟାରେଣ୍ଟି ଅଛି। ହେଥିର୍ ଲାଗି ମୁଇଁ ସର୍ଟସ୍ ବନାଲେ ଲଙ୍ଗ୍ ବନେଇ ନାଇଁ ପାରେ, ଆର୍ ଲଙ୍ଗ୍ ଭିଡ଼ିଓ ବନାଲେ ସର୍ଟସ୍ ଭିଡ଼ିଓ ବନେଇ ନାଇଁ ପାରେ। ଯେନ୍ ମାନେ ବି ମୋର୍ ସର୍ଟସ୍ ଭିଡ଼ିଓ ଦେଖବାର୍ ଲାଗି ଚାହସନ୍ ବଏଲେ ମୋର୍ ଫେସବୁକ୍‌କେ ଯାଇକରି ପ୍ରିୟା ରଣା ବୋଲି ସର୍ଚ୍ଚ କରବେ, ଆର୍ ସେନ ମୋର୍ କ୍ୟୁଟ୍‌ଟା ପପି ବାଗି ଫେସ୍ ଥିଲା ଗୁଟେ ସୁନ୍ଦରୀ ସୁନ୍ଦରୀ ବାଲା ଫଟୋଟେ ଅଛେ, ସେନ ଯାଇକରି ମତେ ଫଲୋ କରବ, ଯଦି ଫଲୋ ଦେଖଉଛେ ବେଲେ। ତାପରେ ଇନ ପହେଲା ମୁଇଁ ଲଡୁ ବନେଇଥିଲି, ଆରୁ ମୁଇଁ ଭାବଲି ଛୋଟ୍ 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 କରି ଲଡୁ ବନାମି, ଯେନ୍ତା କି ସବକେ ଗୁଟେ ଗୁଟେ ଦେଇ ହେବା। ତ ସେତେବେଲକେ ଭିତରେ କିନି ପୁରା ଥଣ୍ଡା ହେଇଗଲା, ଥଣ୍ଡା, ପୁରା ଥଣ୍ଡା ହେଇଗଲା। ଇଆଡ଼େ ହାତେ କିନି ପୁରା ତପି ଯାଉଛେ ଯେ ଲାଗୁଛେ ହାତେ ଚର୍ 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 କରି, ଆର୍ ସିଆଡ଼କେ କିନି ସେ କଢ଼େଇ ସାଙ୍ଗେ ପୁରା ଥଣ୍ଡା ହେଇଗଲା। ଦେଖୁଛ କିନି ପୁରା ଢେଣା। ମୁଇଁ ଆର୍ କାଣା କରସି, ଥେଇ ଦିଅ, ପ୍ଲେଟ୍ ଗୁଟେରେ, ଥାଲି ଗୁଟେରେ ପେହେରେ ଦେମି ଗରମ୍ କରିକିରି, ଆର୍ ପାପଡ଼ି ବାଗି ହିଟେ କରି ଖାଇଦେମି। ଆମକେ ଖାଇବାର୍ ସାଙ୍ଗେ ମତଲବ୍ ଅଛି ନା, ପେଟ୍‌କେ ଯେ ତ ହେ ଗୁଟେ ହି ଜିନିଷ୍ ବନବା। ତ ଆପଣମାନକେ ଯଦି ଆମର୍ ଭିଡ଼ିଓଟା ଭଲ୍ ଲାଗ୍ସି, ତ କାଣା ଦେଖୁଛନ୍? ପାସରି ପୁସରା ଗଲେ କେଁ? କମେଣ୍ଟ ଗୁଟେ କରିଦେବେ, କମେଣ୍ଟ। ଆର୍ ତାର୍ ସାଙ୍ଗେ ଲାଇକ୍‌ଟେ ବି କରିଦେବ, ଆର୍ ମନ୍ କରୁଥିବ ବେଲେ ସବସ୍କ୍ରାଇବ୍‌ଟେ କରବ। ତ ଇନ ମୋର୍ ଥମ୍ବନେଲ୍ ଲାଗି ଫଟୋ ଗୁଟେ ମୁଇଁ ନେଇଗଲି, ଯେନ୍ଟା କି ଲଡୁ ବନେଇ କରି, ଆର୍ ଇନ ତେଲ୍ ଟିକେ ଥାଲିରେ ମୁଇଁ ପେହେରେ ଦେନି। ତାର୍ ପରେ ସେନ ଯେନ୍ ଗରମ୍ କରି କରି ରଖିଥିଲି, ସେଟାକେ ଚିମଠା ଗୁଟେରେ ବେଟି କରି ଆରାମସେ ଆରାମସେ କରି ଇଟା ମୁଇଁ ଚାମଚରେ ପେହେରେ ଦେମି। ଆର୍ ହାତେ ବି ଯଦି ତମେ ପେହେରାବାକେ ଇଚ୍ଛା କରୁଛ, ପେହେରେ ପାରବ, କିଛି ବେଶୀ କିଛି ନାଇଁ ହୁଏ। ହାତ୍ ଟିକେ ପୁଡ଼ବାର୍ ଖାଲି ସମ୍ଭାବନା ଥିସି, ସେଥିର୍ଲାଗି ପାଏନ୍ ହାତ୍ ଟିକେ ଯଦି ହେବ, ତମକେ ଟିକେ ଭଲ୍ ଲାଗ୍‌ବା। ଆର୍ ଟିକେ ଚର୍ ଚର୍ କରୁଥିବା ବେଲେ ହାଏ, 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 ହାଏ କରବ, ବେଶୀ ନାଇଁ, ଟିକେ ହାତ୍ର ଚୁକ୍ଲି ଟିକେ ହିଟି ଯିବା ବୋ। ତ ଚାଲ ଫେର୍ ଇଟା ଆମେ ଶୁଖ୍ଲା ପରେ ତ ଖାଏମୁ। ଆପଣମାନଙ୍କୁ ଯଦି ଭଲ୍ ଲାଗ୍‌ସି ଗୁଡ଼୍ ଲଡୁ, ମୁଗଫୁଲି ଲଡୁ, ରାସ୍ ଲଡୁ ବେଲେ ମତେ କମେଣ୍ଟ କରବ। ବସ୍, ଖାଲି ମୁଇଁ ଖାଇମି। ଓ, ହଁ, ଚାଲ ଫେର୍ ମୁଇଁ ରଖୁଛେଁ ଆଜ୍। Bye bye, take care. ଫେର୍ ରହେଲି, ମୁଇଁ ଆଜ୍ ଯାଉଛେଁ, ରହେସି।